ବିଷ ବିକ୍ରି ହଉ, ଲୋକ ରୁଗଡ଼ି ନଉନ୍, ବିଶିପାଲିର ତାଲ ଟିକରାର କାମ ଗାଁକେ ପଛେ ଡେଗି ଯାଉ, ସେତୁ ସମକିରର ମୁହେଁ ମଡ଼ା ବୁଜି କରି ନୀରବ ଦ୍ରଷ୍ଟା ସାଜି କରି ଜଣକର ବିରୋଧରେ 15-20 ଜଣ ଠିଆ ହେବାରଟା ଇଟା ଲଜ୍ଜାଜନକ ବିଷୟ। ଆର୍ ଦର୍ଶକ ବନ୍ଧୁ, ବହୁ ଚର୍ଚ୍ଚିତ, ଗତ ବର୍ଷ ବି ଇଟା ଆପଣମାନଙ୍କର ସାମ୍ନାରେ ଥୁଇଥିଲି, ଗୁଟେ ଛାତି ଥରବାର ହୃଦୟ ବିଦାରୀ ଦୃଶ୍ୟ। 600, 650 ଭୋଟରକେ ନେଇକରି ମୋର୍ ଜନମ ମାଟିର୍ ଗାଁ ବିଶିପାଲି କେନ୍ ଅବସ୍ଥାରେ ପଡ଼ିଛେ, ଏଇ ବନ୍ଧଟା ଆପଣମାନେ ଦେଖି ପାରୁଥିବେ। କ୍ୟାମେରା କେଭେ ମିଛ ନାଇଁ କହେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଯେ ଆପଣମାନେ ଦେଖୁନ୍, ଲୋକଙ୍କର ପ୍ରତିକ୍ରିୟା ବି ଆମକୁ ଜରୁରୀ ନାଇଁନ, ସତ୍ୟତା ଆପଣମାନଙ୍କର ସାମ୍ନାରେ ରହୁଛେ ଯେ ଇ ଗାଁ ଲୋକ, ଇନିର୍ ମହିଳା ମା ମାନେ, ଇନିର୍ ମା ମାଉସୀ ବଡ଼ ବଡ଼ଖା ମାନ୍ତା ଲୋକମାନେ କେନ୍ ଅବସ୍ଥାରେ ଚଲୁଥିବେ, ଗାଧବାର ବୁଡ଼ବାର ବିଲକୁଲ ସବୁ ଅବସ୍ଥା ଠପ୍ ହେଇଯାଇଛେ। ଯେନ୍ ସମିତି ସରପଞ୍ଚକେ ଆସ୍ଥା ଭାଜନ କରି କରି, ବିଶ୍ୱାସ ପ୍ରକଟ କରି କରି ଆମର୍ ଗାଁର ଲୋକ ଭୋଟ ଦେଇଥିଲେ, ସେମାନେ ବି ନୀରବ ଦ୍ରଷ୍ଟା ସାଜିଛନ୍। କୌଣସି ପ୍ରକାରର ଉନ୍ନତିମୂଳକ କାମ ଗାଁରେ ନାଇଁ ହେଇପାରବାର। ଟପ୍ ମୋଷ୍ଟ ଲିଡର ମାନେ ପ୍ରତ୍ୟେକ ପାର୍ଟିର ଆମର୍ ଗାଁରେ ଅଛନ୍, କିନ୍ତୁ ସେହି ନେତା ମାନେ ମୁହେଁ ମଡ଼ା ବୁଜି କରି ବସିଛନ୍। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଫୁଟବଲ ଫିଲ୍ଡ ବାଗିର ଦିଶୁଛେ ଇ ବନ୍ଧଟା। ଗତ ବର୍ଷରୁ ଆମର ପ୍ରୟାସ ଚାଲି ରହିଛେ, ଆମର ପ୍ରୟାସ ଗତ ବର୍ଷରୁ ଜାରି ରହିଛେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ବାର ବାର ଅନୁରୋଧ କଲା ପରେ ବି ନା ସରପଞ୍ଚ ଶୁଣୁଛନ୍ ନା ସମିତି ମେମ୍ବର। ସେଇ କଥା ତ ଦୂରର କଥା, ସେମାନେ ଜନପ୍ରତିନିଧି ମାନେ ଅନନ୍ୟ ପାର୍ଟି ଫୋରମରେ ଯାଇକରି ଶଙ୍ଖ ଚିହ୍ନାକେ ପରିବର୍ତ୍ତନ ହେଲା ପରେ ଭୋଟ ନେଇଗଲେ ନିରୀହ ଜନସାଧାରଣ ନୁ। ଆର୍ ଶେଷକେ ଶଙ୍ଖ ପାର୍ଟି ଥୁ ଯୋଗଦାନ ଦେଇକରି, ଯେ ଯେନ୍ ପାର୍ଟି ଥୁ ଯୋଗଦାନ ଦେବା ଦଉ, ଆମର ମତଲବ ନାଇଁନ। କିନ୍ତୁ ଗୁଟେ ଜନପ୍ରତିନିଧିର କାମ ଇଟା ଏକା, ଇଟା ଗତ ବର୍ଷ ଆସିକରି ସରପଞ୍ଚ ସମିତି ସମସ୍ତେ ଦେଖିଛନ୍। ଇ ଅବସ୍ଥାରେ କାଲକେ କାର୍ଯ୍ୟ କଲ୍ୟାଣ ଗାଁ ନୁ ହେଲେ କେନ୍ତା କରି ଚଲୁଥିବେ, ଆପଣ ମାନେ ବିଚାର କରବେ, ଦର୍ଶକ ଏଥିରେ ବିଚାର କରବେ ଆଜ୍ଞା। ଯେ ଦେଖୁନ୍, ଏନ୍ତା ଅବସ୍ଥାରେ ଆବାହମାନ କାଳ ଯୁଗରୁ ଇ ବନ୍ଧ ପଡ଼ିଥିଲେ ବି ଗାଁର ବି କେନ୍ସି ନେତା ଗୁତାଙ୍କର ଦୃଷ୍ଟିଗୋଚରକେ ନାଇଁ ହେବାର, ଖାଲି ବିରୋଧ କରବାରଟା ଶିଖିଛେ ଏଇ ଗାଁଟା। କିନ୍ତୁ ଉନ୍ନତିମୂଳକ କାମର କଥା ଯେତେବେଲକେ ପଡ଼ସି, ସମସ୍ତେ ଘର ଭିତରେ ଉନ୍ନା ଉଡ଼ି କରି ଶୁଉଛନ୍। ମତେ ଏକଲା କାମିକ ନୁହେଁ ସେ, କାଲକେ ହଜାର ହଜାର ମା ମାଉସୀ ଜନସାଧାରଣ ଉପକୃତ ହେବେ ଏଇ ବନ୍ଧ ଥିର୍, ଯଦି ମାଟି କାମ ଟିକେ ହେଇପାରିଲା। ଆର୍ ମୁଇଁ ସୂଚେଇ ନେବାରକେ ଚାହୁଁଛେଁ ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଇଥିର୍ ପଇସାଟା ପଞ୍ଚାୟତ ଅଫିସରେ ପଡ଼ିଛେ, ଫଣ୍ଡରେ ପଇସା ଅଛେ, କିନ୍ତୁ କୌଣସି ଲୋକ ମୁଡ ଉଠେଇ କରି କାହାକୁ କହି ନାଇଁ ପାରବାର, କିନ୍ତୁ ବିରୋଧ କଲା ବେଲକେ ଆସିକରି ଆଗକେ ଠିଆ ହେବେ। ଇଥିର୍ ଲାଗି ଗାଁର କାମଟା ଠପ୍ ଅଛେ। ଇଥିର୍ ଉପରେ ବି ସରକାରଙ୍କର ଟିକେ ଦୃଷ୍ଟି ପଡୁ ଆର୍ କାମଟା ଅତି ଜଲଦି ହଉ। ଯେତେବେଲକେ ଲାଇନଟା ପଲେଇ ଯାଉଛେ, ଗାଁରେ ସପ୍ଲାଇ ପାଣି ହଉଛେ ସକାଲୁ ବେଲବୁଡ଼ା ତକ୍, କିନ୍ତୁ ଯେତେବେଲକେ ଲାଇନଟା ପଲେଇ ଯାଉଛେ, ବହୁତ ଅସୁବିଧା ହଉଛନ୍ ଗାଧବାର ବୁଡ଼ବାରକେ ଇନିର୍ ମା ମାଉସୀ ମାନେ, ଜନସାଧାରଣ ଲୋକ ବାକ ମାନେ। ସେ ଉପରେ ବି ଲୋକଙ୍କର ଦୃଷ୍ଟି ନାଇଁ ପଡ଼ବାର କି କୌଣସି ଜନପ୍ରତିନିଧି ଯେନ୍ ମାନେ କି ସରପଞ୍ଚ ସମିତି ଅଛନ୍ ସିରଗିଡ଼ା ଗାଁର, ଖାଲି ଠିକା କରବାରେ ବ୍ୟସ୍ତ ବହୁଳ ଅଛନ୍, କିନ୍ତୁ ଗାଁ ମାନଙ୍କର ଦୁଃଖ ଦୁର୍ଦ୍ଦଶା ତାକର କାନେ ନାଇଁ ପଡ଼ବାର। ମୋର ପ୍ରିୟ ଦର୍ଶକ ବନ୍ଧୁ, ଏନ୍ତା ଛାତି ଥରା ଦୃଶ୍ୟ ଆର୍ ଚାର୍ ଛଟା ଆପଣ ମାନଙ୍କର ସାମ୍ନାରେ ମୋର ଥୁଇବାର ଅଛେ, ଯେନ୍ଟା କି ଦେଖଲେ ନିନ୍ଦା କରବେ ଲୋକ, ଯେନ୍ ମାନେ ଭୋଟ ପାଇକରି ଜିତିଛନ୍, ସେମାନଙ୍କୁ ଟିକେ ଲୋକଲୋଚନର ସାମ୍ନାକେ ଆନବାର ଅଛେ ଯେ କାଁ କରି ଲୋକ ଭୋଟ ଦେଇକରି ଜିତେଇଛନ୍, ଆର୍ ଇ ଗାଁର ଯେନ୍ ନେତା ମାନେ ଅଛନ୍, ସେମାନେ କାଁଟା କରଛନ୍, ଯେନ୍ ମାନେ ଆଜ୍ 25 ବର୍ଷର, 30 ବର୍ଷର ନେତା ବୋଲିକରି ନିଜେ ନିଜକେ ଭାବୁଛନ୍, ସେମାନେ କାଁଟା କରଛନ୍, ଇଟା ପବ୍ଲିକ ଜବାବ ମାଗୁଛେ। ଦେଖୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ, ଇଟା ହଉଛେ ବିଶିପାଲିର ଗ୍ରାମଦେବୀ ମନ୍ଦିର, ନିର୍ଗୁଡ଼ି ତଲିଆନ ବୋଲିକରି ଆମେ ଯାହାକେ କହୁଛୁଁ, ସେହି ମନ୍ଦିର ତିଆର ହେବାର ବି ଅନେକ ବର୍ଷ ହେଇଗଲାନ, କିନ୍ତୁ ଏତ୍କି ଦୂର ତକ୍ ନା ରୋଡ ଅଛେ ନା ରାସ୍ତା ଅଛେ। ଇ ଜାଗାରେ ଏତ୍କି ଦିନ ତକ୍ କୌଣସି ଗୁଟେ ନଲକୁଆଁଟେ ବି ଖୁଲା ନାଇଁ ହେଇପାରିଥେ, ଯେନ୍ଟା କି 4ରୁ 6 ଦିନ ତଲେ ଭଟଲି ବିଧାୟକ ଇରାଶିଷ ଆଚାର୍ଯ୍ୟଙ୍କର ଅକ୍ଳାନ୍ତ ଉଦ୍ୟମ ଆର୍ ଚେଷ୍ଟା ବଳରେ ଆଜକା ଗୁଟେ ନଲକୁଆଁଟେ କୁଡ଼ା ହେଇପାରିଛେ ଇ ଜାଗାରେ। କ୍ୟାମେରା କେବେ ମିଛ ନାଇଁ କହେ ଯେ ବିଶିପାଲିର ଗାଁନୁ ଇ ଜାଗାକେ ହଜାର ହଜାର ଲୋକଙ୍କର ଯାତାୟାତ, ମାଙ୍କର ଦର୍ଶନ ଲାଗି ବି ଲୋକ ଆଉଛନ୍, କିନ୍ତୁ ବର୍ଷା ମାସେ ଆସବାରଟା ଅସମ୍ଭବ ହେ ମୋର ପ୍ରିୟ ଦର୍ଶକ ବନ୍ଧୁ। ଇ ଉପରେ ବି କୌଣସି ଗ୍ରାମବାସୀର ଚେଷ୍ଟା ନାଇନ। ସବୁ ପାର୍ଟିର ନେତା, ଗୁଟା ବଡ଼ ବଡ଼ ନେତା ଆମର ଗାଁରେ ଅଛନ୍, କିନ୍ତୁ କାହାରିର ଚେଷ୍ଟା ଚିନ୍ତାଧାରା ଇଟା ନାଇନ ଯେ ବିଶିପାଲି ଗ୍ରାମଦେବୀ ମନ୍ଦିରକେ ରୋଡ ରାସ୍ତାଟେ ହଉ, ଗାଁର ବନ୍ଧ କୁଡ଼ା ଯୋଉ ବନେ ମାଏଟ୍ କାମ ହଉ, କେନ୍ସି ନଲକୁଆଁରେ ପାଣି ନାଇନ, ସେଟା ବି ଆପଣଙ୍କର ସାମ୍ନାରେ ଦେଖାଯିବା। କିନ୍ତୁ ଗ୍ରାମଦେବୀ ମନ୍ଦିରକେ ବରଷକିଆ ପାଳନ କରାଯାଉଛେ, ମନ୍ଦିର ପ୍ରତିଷ୍ଠା ଉତ୍ସବ ପାଳନ କରାଯାଉଛେ, କିନ୍ତୁ ଯେନ୍ ଆଜ୍ଞାମାନେ ବଡ଼ ବଡ଼ ନେତା, ବିଜେଡିର ବି ନେତା ଅଛନ୍, ବିଜେପିର ବି ଅଛନ୍, କଂଗ୍ରେସର ବି ଅଛନ୍, ଆର୍ ଆମ୍ ଆଦମୀ ପାର୍ଟିର ବି ନେତା ଅଛନ୍, ଆମର ଗାଁରେ କିନ୍ତୁ କାହାରିର ଚେଷ୍ଟା ଚିନ୍ତାଧାରା ନାଇନ ଯେ ଇ ଜାଗାକେ ରୋଡ ହଉ କି ନଲକୁଆଁଟେ ହଉ ବୋଲି ଦାବି କାହାରିର ନାଇଁ ଉଠବାର। ଆଜ୍ ଦିନ ତକ୍ କୌଣସି ସରକାରୀ ଦରବାରୀ ଇ ଜାଗାରେ ଆପ୍ଲିକେସନ ଗୁଟେ ବି ନୁହେଁ ପଡ଼େ ତେଲ୍, ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ସେହି ଲୋକମାନେ, ସେହି ଗାଁର ପୁରଖା ଲୋକମାନେ ବିରୋଧ କରବାରଟା ଖାଲି ଶିଖିଛନ୍, ଉନ୍ନତିମୂଳକ କାମ ବାବଦରେ କିଛି ନାଇଁ ଜାନି। ଆର୍ ଆଗକେ ଆପଣଙ୍କର ଛାତି ଥରା ଦୃଶ୍ୟ କେତେଟା ଦେଖଉଛୁ ଯେ ବିକାଶଶୀଲ ଗାଁ ଏ ବିଶିପାଲି କେନ୍ତା କରି ଯେ ଆପଣମାନେ ଦେଖତେଲ୍ ଯାଉନ୍। ଆର୍ ଆଗକେ ଆପଣମାନଙ୍କର ସାମ୍ନାରେ ଜୀବନ୍ତ ଚିତ୍ର ରହେବା, ଭିଡିଓର ଶେଷ ତକ୍ ବନିକରି ରହୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। ଗାଁର ବିକାଶର ଆର୍ ଗୁଟେ ନଗ୍ନ ଚିତ୍ର ଆପଣମାନଙ୍କର ସାମ୍ନାରେ ଠିଆ ହେଇଛେ, ଦେଖଉଛୁ ଜୀବନ୍ତ ଚିତ୍ର। ଦେଖୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ଗାଁରେ ବିଜୁ ଜନତା ଦଲକେ ଯାଇଛେ 211ଟା ଭୋଟ, ବିଜେପିକେ ଯାଇଛେ 207ଟା ଭୋଟ, ଆମ୍ ଆଦମୀ ପାର୍ଟିକେ ଯାଇଛେ 80ଟା ଭୋଟ, ଆର୍ ବାକି ଭୋଟ ଯାଇଛେ କଂଗ୍ରେସକେ। ସବୁ ପାର୍ଟିକେ ମିଲା ଜୁଲା ହେଇକରି ବଡ଼ ବଡ଼ ନେତା ଗୁତା ପ୍ରତ୍ୟେକ ପାର୍ଟିର ଆମର ଗାଁରେ ଅଛନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ସେହି ଗାଁର ନେତା ଗୁତା ମାନକୁ ଟିକେ ଲାଜ୍ ଲାଗବାର କଥା, ଦେହେ ସରମ ରହିବାର କଥା। ଯେନ୍ ମାନେ ବ୍ଲକକେ ଯାଉଛନ୍, ବରଗଡ଼ ଯାଉଛନ୍, ଭୁବନେଶ୍ୱର ଯାଉଛନ୍, ବଡ଼ ବଡ଼ ନେତା ମନ୍ତ୍ରୀ ମାନଙ୍କର ସାଙ୍ଗେ ଫଟୋ ହେଇକରି ଫେସବୁକରେ ଛାଡୁଛନ୍, ସୋସିଆଲ ମିଡିଆରେ ଛାଡୁଛନ୍, ସେମାନେ କାଁ ହେଲା ଯେ ଏଟା ଦେଖେଇ ନାଇଁ ପାରବା ଯେ ହଜାର ହଜାର ଲୋକଙ୍କର ଯେନୁ ଗଧା ବୁଡ଼ା କରୁଛନ୍ ଆଜ୍ଞା, ଚଟିଆ ପିଇମି ବଲେ ପାଏନ୍ ଟିକେ ନାଇନ। ଦେଖିନୁ ଆମର ଗାଁର କଟାର ଚିତ୍ର ଏଟା ବିଶିପାଲି, ମୋର ଜନମ ମାଟିର ଗାଁ ବିଶିପାଲିର କଟା ଚିତ୍ର। ଯେତେବେଲକେ ଏମଏଲଏ ଇନକେ ଆସିଥିଲେ ନାମଯଜ୍ଞକେ, ସେହି ଜାଗାରେ କଲ୍ୟାଣ ମଣ୍ଡପକେ ନେଇକରି ଗୁଟେ ବାକ୍ ବିତୃଷ୍ଣା ଆଲୋଚନା ସୃଷ୍ଟି ହେଇଥିଲା। ଅନେକ ଲୋକ ବିଜେଡି ସମର୍ଥିତ ଲୋକ, ବିଜେପିର ଜଣେ ମୁଖିଆ ରହେଲା, ଆର୍ ସେ ତାକୁ ଗୁଟେ କଥାକଥିତ ସ୍କ୍ରିପ୍ଟ ବନେଇକରି ଗୁଟେ ବ୍ୟକ୍ତିର ବିରୋଧ କରାଗଲା ଯେ କଲ୍ୟାଣ ମଣ୍ଡପର ଚାବି କାଁ ହେଲା ଯେ ଦିଆ ନାଇଁ ହେବାର। ସେହି ଆଜ୍ଞା ମାନେ ଯଦି ଏମଏଲଏକେ ଡାକି କରି ଇ ପ୍ରକାରର ଚିତ୍ର ଦେଖେଇ ପାରିଥିତେ, ହୁଏତ ଏମଏଲଏ ସେହି କାମକେ କରେଇ ପାରିଥିତେ। ଯେ ଆପଣ ମାନକୁ ସୂଚେଇ ନେବାରକେ ମୁଇଁ ଚାହୁଁଛେ, ଇ କଟାର ଇହାଦେ ବି ରିନୋଭେସନ ଲାଗି ପଇସା ପେଣ୍ଡିଂ ପଡ଼ିଛେ ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ସେହି କାମକେ ବି ଗାଁର କୌଣସି ଲୋକ ନିଜର ଆଗ୍ରହ ପ୍ରକାଶ କରି କରି ନାଇଁ ଆନି ପାରବାର ପଇସାକେ। ଲୋକଙ୍କର ଆଗ୍ରହକେ ଭାଙ୍ଗୁଛନ୍ ଇମାନେ। ଯେନ୍ ମାନେ କାମ କରବାର ଲୋକ ତାକର ମନୋବଲକେ ଚପେଇ ଦିଆଯାଉଛେ, ଏକଲା କରାଯାଉଛେ। ଯେନ୍ ମାନେ ବିଚାର କରୁଛନ୍ ଆମେ ସଭେ ବିରୋଧ ହେଇକରି ଜଣକର ବିରୋଧ କରମା, ତାର ରାଜନୀତିକ କ୍ୟାରିୟର ନକସାନ କରମା ବୋଲିକରି ଯେନ୍ ମାନଙ୍କର ବିଚାର ଅଛେ, ଇ ଭିଡିଓ ବାର୍ତ୍ତା ଜରିଆରେ ମୁଇଁ ତାହାକୁ ସୂଚେଇ ନଉଛେଁ ଯେ ସୁନାକେ ଯେତକି ମାଜବ ହେଡ଼କି ରିସୁ ଝଙ୍କବା, ଯେତକି ବିରୋଧ କରବ ମହେଶ ପଣ୍ଡା ହେଡ଼କି ହିରୋ ହେଇକରି ସମାଜରେ ଠିଆ ହେବା। ଇଟା ମୁଇଁ ସୂଚେଇ ନଉଛେଁ ଆପଣ ମାନକୁ। ସମସ୍ତେ ମିଲି ଜୁଲି କରି, ଆରେ ଜୀବନରେ ଗାଏଲ ହେବାର, ଯୁକ୍ତି ତର୍କ କରବାର ସମୟ ଭରିଛେ ମୋର ପ୍ରିୟ ଦର୍ଶକ ବନ୍ଧୁ। କଂସା ଗିନା ଠାନକେ ଥିଲେ ଯେହେତୁ ବାଜସି, ଆମେ ତ ଗାଁ ମାଁରେ ରହୁଛୁ, କେତେବେଲେ କେନ୍ ପଦେ ଦୁଇ ପଦ ସେହି କଥାକେ ଆମେ ଦିଲ ଭିତରେ ନାଇଁ ରଖିକରି ବିକାଶର ଧାରାକେ ଆଗକେ ବଢ଼ୋ। ଇ କଟାର କାମ କେନ୍ତା କରି ମାଏଟ୍ କାମ ହେଇ ପାରବା, ବନହର କେନ୍ତା କରି ପାଏନ୍ ଟିକେ ରହି ପାରବା। ମୁଇଁ କ୍ୟାମେରା ପର୍ସନକେ କହେମି, ଦେଖୁନ୍ ପାଏନ୍ ଟାଙ୍କି ଦିଶୁଛେ, ପାଏନ୍ ଟାଙ୍କି ଦିଶୁଛେ ଆଜ୍ଞା। ସେହି ପାଏନ୍ ଟାଙ୍କିଟେ ଅଛେ ବୋଲିକରି ଆଜ୍ ବିଶିପାଲି ଗାଁ ଚଲି ଯାଉଛେ, ଯେ ସକାଲୁ ବେଲ ବୁଡ଼ା ତକ୍ ପାଏନ୍ ଟିକେ କଲେ ମୁଡ଼ଲେ ପଡୁଛେ। ଯେନ୍ ଦିନେ ଲାଇନ୍ ନାଇଁ ଆଏବା, ସେ ଦିନେ ବିଶିପାଲି ଗାଁର ଅବସ୍ଥା କହେଲେ ନାଇଁ ସରେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ମାନେ ନିଜେ ନିଜକେ ବିଶିପାଲି ଗାଁର ବଡ଼ ବଡ଼ ନେତା ଗୁତା ବୋଲିକରି ବିଚାର କରୁଛନ୍, ସେମାନେ ଏଇ ଫଟୋ ଟିକେ ଆଜକା ଦେଖୁନ୍ ଭିଡିଓରେ। ଆର୍ ଯେତେବେଲକେ ଏମଏଲଏ ହଉଛନ୍ କି ବିଡିଓ ହଉଛନ୍ କି ବଡ଼ ବଡ଼ଖା ଲୋକ ନେତା ଗୁତା ମାନେ ହଉଛନ୍, ଏନ୍ତା ବିକଳ ଚିତ୍ର ମାନେ ଦେଖୁନ୍ ଆର୍ ଗାଁ ମାନକର ବିକାଶ ସାଧିତ କରୁନ୍। ବିରୋଧାଚରଣ କରଲେ ଲାଭ କିଛି ନାଇଁ ହଏ। କିଛି ଲାଭ ନାଇଁ ହୁଏ, କ୍ଷତି ହିଁ କ୍ଷତି ହେବା। ଆର୍ କେତେଟା ଆର୍ ନଗ୍ନ ଚିତ୍ର ଆପଣ ମାନଙ୍କର ସାମ୍ନାରେ ମୁଇଁ ଦେଖଉଛେଁ। କାଁ କରି କ୍ୟାମେରା କେଭେ ଅସତ୍ ନାଇଁ କହେ, ଇଥିର୍ ଲାଗି ଲୋକଙ୍କର ପ୍ରତିକ୍ରିୟା ମୁଇଁ ନାଇଁ ନେବାର୍ ଯେ ଇ ସୁଖାଟା ମୁଇଁ ପାଏନ୍ ଅଟେଇଛେଁ କେଁ। କାଲକେ ଇ କୋଟାର କାମ ଯଦି ମାଟିର କାମ ହେ, ଏକଲା ମହେଶପଡ଼ା ଗାଧବା କେଁ, ସବୁବେଲେ ମୋର ପ୍ରଚେଷ୍ଟା ଜାରି ରହିଛେ ଯେ ଗାଁର ବିକାଶ କାମ ହଉ। ବାର ବାର ଲୋକଲୋଚନକେ ସତ୍ୟତା ଅନା ଯାଉଛେ ଯେ ଭାଏଲ କେନ୍ସି ଗୁଟେ ସହୃଦୟ ବ୍ୟକ୍ତି ଭିଡିଓଟା ସେୟାର କରି କରି ଲୋକଲୋଚନକେ ଆସଲେ ସରକାରୀ ଦରବାରୀ ନେତା ମନ୍ତ୍ରୀଙ୍କର ଆଁଖ ପଡ଼ି କରି କାମଟା କେନ୍ତା କରି ହେବା, ଇଟା ଖାଲି ମୋର ଉଦ୍ଦେଶ୍ୟ ରହୁଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆମର ହୃଦୟଟା ପୁରା ପୁରା ଖୁଲା ବହି ହେ, କାହାରିର ଉପରେ ରାଗ ରଶ୍ମି ହିଂସା ଅହଙ୍କାର ନାଇନ। ଲୋକ ବହୁତ ହୁଡ଼ା କୁଦା ବି କରୁଛନ୍, କିନ୍ତୁ ଆମର ମୁହଁଟା ହେନ୍ତେ ନୀରବ ଦ୍ରଷ୍ଟା ସାଜିଛେ। ହୁଡ଼ା କୁଦା ଗାଏଲ ଝଗରନୁ ନିବୃତ୍ତ ରହିକରି, ହିଂସା ଅହଙ୍କାରକେ ତଲେ ପକେଇ କରି, ମିଲିମିଶି କରି କେନ୍ତା କରି ବିକାଶର ଧାରାକେ ଆଗକେ ବଢ଼ାମା, ସେ ଚିନ୍ତାଧାରାଟେ ନେଇକରି ଆଗକେ ବଢ଼ମା। ଭିଡିଓର ଶେଷ ତକ୍ ବନିକରି ରହୁନ୍। ଆର୍ କେତେଟା ଛାତି ଫଟା ଦୃଶ୍ୟ ଆପଣ ମାନଙ୍କର ସାମ୍ନାରେ ମୁଇଁ ଥୁଉଛେଁ, ମୋର ପ୍ରିୟ ଦର୍ଶକ ବନ୍ଧୁ। ଆଜ୍ଞା, 5 ଲକ୍ଷ ଟଙ୍କାର ଗୁଟେ ଫୁଟବଲ ଫିଲ୍ଡକେ କ୍ରୀଡ଼ା ମଣ୍ଡପର କାମ ହେଇଛେ। ମୁଇଁ ଦେଖେଇ ନେବାର୍‌କେ ଚାହୁଁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଇଟା ହଉଛେ କ୍ରୀଡ଼ା ମଣ୍ଡପ ବିଶିପାଲି। ଇ ଘରକେ ଯଦି 4,20,000 ଟଙ୍କା ଖର୍ଚ୍ଚା ହେଇଛେ, ତ ସରକାର ବାହାଦୁର ଇନ୍ଦିରା ଆବାସ ଗୁଟେକେ କାଁ କରି 1,20,000 ଟଙ୍କା ଦଉଛନ୍? ଇନିର୍ ମଣ୍ଡପଟେ ପେଣ୍ଡିଂ ରହିଯାଇଛେ ଆର୍ ପଇସା ନାଇନ ବୋଲିକରି ବନ୍ଦ କରାଯାଇଛେ। ସେହି କଥାକେ କାଁ କରି ଯେନ୍ ମାନେ ବିରୋଧ କରଛନ୍, ସେ ଆଜ୍ଞା ମାନେ ତାକର ଆଗକେ ନାଇଁ ପଡ଼ବାର୍ ଯେ ସରକାର ପରିବର୍ତ୍ତନ ହେଲା ପରେ ବି ଯେଇ ଆଜ୍ଞା ଇ କଲରକେ କେନ୍ତା ପସନ୍ଦ କରିଛନ୍, ସେଟା ବି ବିଚାର ଯୋଗ୍ୟ ହେ ମୋର ପ୍ରିୟ ଦର୍ଶକ ବନ୍ଧୁ। ଇ ଘର ଗୁଟକେ ଯଦି 4,20,000 ଟଙ୍କା ଖର୍ଚ୍ଚା ହେଇ ପାରୁଛେ, ଗୁଟେ ଇନ୍ଦିରା ଆବାସଟେ ଜଣେ କେନ୍ ହିସାବେ 1,20,000 ଟଙ୍କା ଥୁ ବନେଇ ପାରୁଛେ, ଆପଣ ମାନେ ବିଚାର କରବେ ଆଜ୍ଞା ଯେ ଇଟା ବିଶିପାଲିର ଚିତ୍ର ଏନ୍ତା ଅବସ୍ଥାରେ ପଡ଼ି ଯାଇଛେ, କାହାରିର ପାଟି ନାଇଁ ଖୁଲବାର, ମୁହେଁ ମଡ଼ା ବୁଜି କରି ସମସ୍ତେ ବସିଛନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। ଆର୍ ସମକିରର ଗୁଟେ ଖାଲି କଥା ଚାଲିଛେ ପ୍ରାୟ ଲୋକର, ଗାଁଟା ମା ବଲସନ୍, ସମସ୍ତେ ସମାନ ନାଇନ। ପ୍ରତ୍ୟେକ ଗାଁରେ ନୀତି ସବୁ କଥା ଅଛେ। 2, 4, 8, 10 ଲୋକ ଖାଲି ଖାଲି ବିରୋଧ କରମୁ ବୋଲି ବିରୋଧ କରୁଛନ୍, କିନ୍ତୁ ବିକାଶର ଧାରାକେ ଆଗକେ ବଢ଼ୋ। ଇଟା ବି ବିଶିପାଲିର ଗୁଟେ ଚିତ୍ର ଆଏ, 4,20,000 ଟଙ୍କାର। ଇଥିର୍ ଯିଏ ଜେଇ ଅଛନ୍ ପଟ୍ଟନାୟକ ବାବୁ, ପ୍ରତ୍ୟେକ ଗାଁରେ ଝାମେଲା ଲଗାବାରଟା ତାକର କର୍ତ୍ତବ୍ୟ ରହୁଛେ। ଯେ ଇଥୁ ନିଜେ ମୁହଁ ଖୁଲି କରି କହିଥିଲେ, ସେ ଚେୟାରମ୍ୟାନ ମ୍ୟାଡମ କହିଥିବେ କି ନାଇଁ କହି ଆମର ତ ତଥ୍ୟ ନାଇନ, କିନ୍ତୁ ଚେୟାରମ୍ୟାନ କହୁଛନ୍ ଇ କାମଟା ବିଜେଡିର ପିଲା କରବେ ବୋଇଲେ, ଆର୍ ବିଜେପିର କଥାକଥିତ ଗୁଟେ ନେତାଟେ ତାହାକୁ ସମର୍ଥନ ଜଣେଇ କରି କାମଟା କଲା। କିଛି କଥା ନାଇଁ, କାମ କରାଯାଉ, ବିକାଶର ଧାରାକେ ଆଗକେ ବଢ଼ାଯାଉ, କିନ୍ତୁ ଏନ୍ତା ଅନକମ୍ପ୍ଲିଟ କାମ ନାଇଁ କରାଯାଉ। ଆମର ଯେତକି ଦିନ ତକ୍ ସୋର ସୁତର ଥିବା ଅନ୍ୟାୟ ବିରୋଧରେ ଲଢ଼େଇ ଜାରି ରହବା। ଭିଡିଓରେ ବନି ରହୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। ଆର୍ କେତେଟା ନଗ୍ନ ଚିତ୍ର ଦେଖବେ ବିଶିପାଲି ଗାଁର, ଆପଣ ମାନଙ୍କର ସାମ୍ନାରେ ରହବା। ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣ ମାନଙ୍କର ସାମ୍ନାରେ ଆର୍ ଗୁଟେ ନୂଆ ଗୁଟେ ନଗ୍ନ ଚିତ୍ରଟେ ରଖୁଛୁଁ ଯେ 2018 ମସିହାରୁ ସୁଶାନ୍ତ ସିଂ ଇ ଜାଗାକେ କଲ୍ୟାଣ ମଣ୍ଡପଟେ ଦେଇଛନ୍, କିନ୍ତୁ ଆପଣ ମାନଙ୍କର ସାମ୍ନାରେ ସ୍କ୍ରିନରେ ଦେଖା ହେବା ଯେ ଇନିର୍ କଲ୍ୟାଣ ମଣ୍ଡପଟା ଗାଁକେ ପଲେଇ ଯାଇଛେ 17 ଲକ୍ଷ ଟଙ୍କା, କିନ୍ତୁ ଗାଁରେ ଯେନ୍ କଲ୍ୟାଣ ମଣ୍ଡପ ନିର୍ମାଣ ହଉଥିଲା ସେ ପଇସା କାହିଁ ଗଲା? ଇଟା କାଣା, ଇ ଟିକରାରେ କାଣା ମଣିଷ ନାଇନ କେଁ? ଇ ଜାଗାରେ କଲ୍ ମୁଡ଼ଲେ ଯେହେତୁ ଗୁଟେ ପାଏନ୍ ଟାଙ୍କିର ବ୍ୟବସ୍ଥା ହେଇଛେ, କିନ୍ତୁ ଇନିର୍ ଲୋକ ପାଏନ୍ ବି ପାଇ ନାଇଁ ପାରବାର୍। ତାକର ନିଜର ବୋରିଂ ମାନେ କୁଡ଼ି କରି ଚଲୁଛନ୍, ଲାଇନ୍ ନାଇଁ ହେଲେ କେନ୍ ପ୍ରକାର ଅସୁବିଧାଟେ ଭୋଗ କରୁଥିବେ, ଆପଣ ମାନେ ବିଚାର କରବେ। କେତେ ଯୁଗରୁ 2008 ମସିହାରୁ ଇଟା ଏନ୍ତା ଅବସ୍ଥାରେ ପଡ଼ିଛେ, ଯେନ୍ଟା କି ଆଗରୁ ବି ଆମେ ଦେଖେଇ ସାରିଥିଲୁ। ଇଟା କେନ୍ତା ବିଶିପାଲିର ନେତା ମାନଙ୍କର ଆଗକେ ନାଇଁ ପଡ଼ବାର୍? ପ୍ରତ୍ୟେକ ଦଲର ବଡ଼ ବଡ଼ ପୁରଖା ନେତା ମାନେ ଅଛୁ ବୋଲଛନ୍, ଠିକାର ପଛେ ଦୌଡ଼ି କରି ଠିକା କରମୁ ବୋଲି କରି ବାଦ ବିବାଦ ସୃଷ୍ଟି କରି କରି ଇଥୁ ଖାଲି ତାକର ଦିନ ଚଲୁଛେ। ଇଟା କେନ୍ତା ପ୍ରକାରର ଚିତ୍ର ରହୁଛେ? ଇନୁ କାଣା ଲୋକ ଭୋଟ ନାଇଁ ଦେଇ କାଁ? ଇନୁ ମଣିଷ ନାଇନ କେଁ ଯେ ଇତାକୁ ପାଣି ସପ୍ଲାଏ ବି ଦିଆ ନାଇଁ ହେ କି ତାକର କଲ୍ୟାଣ ମଣ୍ଡପ ବି ନିର୍ମାଣ କରା ନାଇଁ ଯାଏ? ଇନିର୍ ପଇସା କାଁ ହେଲା ଯେ ଗାଁ ଭିତରକେ ଦିଆଗଲା? ଆର୍ ଗାଁ ଭିତରକେ ଯଦି ଦିଆଗଲା, ଗାଁ ଭିତରର କଲ୍ୟାଣ ମଣ୍ଡପର ପଇସା କିଏ ଖାଇଲା, ସେଟା ବି ତଦନ୍ତ ସାପେକ୍ଷ ହେ। ଇ ଜିନିଷ ମାନକୁ ଏମଏଲଏର ଆଗକେ ପକା ଯାଉ ଯେ ଗାଁର ବିକାଶ ହେବା, ଜଣେକେ ବିରୋଧ କରା ନାଇଁ ଯାଉ। ସୁନାକେ ଯେତ୍କି ମାଜମା, ସୁନା ହେଡ଼କି ରିସୁ ଝକବା। ମୋର ପ୍ରିୟ ଦର୍ଶକ ବନ୍ଧୁ, ଇଟା ହଉଛେ ବିକାଶ ପଥର ଅଗ୍ରସର ଗାଁ ବିଶିପାଲିର କେତେଟା ନଗ୍ନ ଚିତ୍ର ଆପଣମାନଙ୍କର ସାମ୍ନାରେ ଥୁଉଛେ। ବନି ରହୁନ୍ ଭିଡିଓ ଥୁ, ଆର୍ ବି ଅଛେ ଦେଖବେ, ଆର୍ ବି କେତେଟା ଚିତ୍ର ଆପଣମାନଙ୍କର ସାମ୍ନାରେ ଦେଖା ହେବା, ସୁନିଶ୍ଚିତ ଦେଖବେ ଆର୍ ବିଚାରଟା ଆଜି ଦର୍ଶକ କରବେ, ଆର୍ ଇ ଭିଡିଓଟା ଏମଏଲଏ ନିକେ ସୁନିଶ୍ଚିତ ପଠାବେ ବୋଲିକରି ଆମେ ଆଶା ରଖୁଛୁ। ଇଟା ହଉଛେ ବିଶିପାଲି ଗାଁର କଲ୍ୟାଣ ମଣ୍ଡପ ତଥା ମୁଖ୍ୟମନ୍ତ୍ରୀ ସଭାଗୃହ। ମୋର ପ୍ରିୟ ଦର୍ଶକ ବନ୍ଧୁ, ଗାଁର ତିନ୍ ଚାରଟା ପିଲା ମିଳିମିଶି କରି କାମଟା ବନେଇଛନ୍, କିନ୍ତୁ ମୁଇଁ ସୂଚେଇ ନେବାର୍ କେ ଚାହୁଁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଇଟା ବିଶିପାଲି ତାଲ ଟିକରାର କଲ୍ୟାଣ ମଣ୍ଡପର ବଜେଟ୍ ଇ ଜାଗାକେ ଅନା ହେଇଛେ, ଯେନ୍ଟିର୍ କି ଫଟୋ ଚିତ୍ର ଆପଣମାନଙ୍କର ସାମ୍ନାରେ ସ୍କ୍ରିନରେ ରହୁଛେ। ଆପଣମାନେ ଦେଖିନଉନ୍, ସୁନ୍ଦର କରି କରି ବନା ହେଇଛେ ପଛେ, କିନ୍ତୁ ଆଗରୁ ବହୁତ ଖେମଖିଆଲି କାମ ହେଇଥିଲା। ଏଟା ପହଞ୍ଚରେ ଷ୍ଟାଇଲ ଫାଇଲ ଦିଆ ହେଇଛେ, ତାର ତଲେ କେନ୍ ପ୍ରକାରର ପହଞ୍ଚକେ ନିର୍ମାଣ କରା ହେଇଛେ, ତଲ ଦିଆ ହେଇଛେ, ସେଥିର୍ ଭିଡିଓ ବି ଆମେ ଆପଣମାନଙ୍କର ସାମ୍ନାରେ ରଖମୁ। କିନ୍ତୁ ଆଗର ଭିଡିଓ ଥୁ, ଆଗର ଯେନ୍ତା ଖେମଖିଆଲି କାମ କରା ହେଇଛେ, ରଡ ଦିଶି ଯାଉଛେ, ଆପଣମାନଙ୍କର ସାମ୍ନାରେ ଆମେ ଭିଡିଓଟା ଦେଖେଇ ନଉଛୁ, ତାର ପରେ ଫେର ଆଗକେ ବଢ଼ମା ମୋର ପ୍ରିୟ ଦର୍ଶକ ବନ୍ଧୁ। ଏଥିର୍ କଲ୍ୟାଣ ମଣ୍ଡପର ପହଞ୍ଚ କାମ 6 ମାସ ତଲେ ହେଇଛେ। ୟା ଦେଖୁନ୍, ସେ ପହଞ୍ଚର ମୁଇଁ ସିଧା ସିଧା ଭିଜୁଆଲ ଆପଣମାନଙ୍କର ସାମ୍ନାରେ ଦେଖଉଛେଁ। ଇଟା ପହଞ୍ଚ ଏ, ୟା ଦେଖୁନ୍, ରଡ ସବୁ ସଢ଼ି ଗଲାନ, ତାର ତଲ ସାଇଡ୍ କେ ଦେଖେ, ୟା ଦେଖୁନ୍, ଗୁଢ଼ି ସବୁ ହାତେ ଛି ନେଲେ ଉଦରି ଯାଉଛେ। ୟା ଦେଖୁନ୍, ଗୁଢ଼ିକେ ହାତେ ଯଦି ଛି ନେମା, ଇଟା ମାନେ, ଇ ସବୁ ଇଟା ମାନେ, ଇଟା ଝଡ଼ି ଗଲାନ ଏଦେ। ଆର୍ ଉପରୁ ପିଟଲେ, ଇହାଦେ ଦେଖୁନ୍, ଫ୍ରଣ୍ଟ କେ ଦେଖାବେ। ଉପରୁ ପିଟଲେ ତଲକେ ଉତକୁଛେ। ପିଟି ଦେଖ ଟିକେ ଉପରୁ। ପିଟି ନା ପଡ଼ି ଯିବା। ଭାଙ୍ଗି ନା ଗଲା। ଟିକେ ଜଷ୍ଟ ପିଟି ଦେଖ। ଏ ହାତେ ଦେଖୁଛୁ କି ନି, ସବୁ। ହାତେ ଉତକୁଛେ, ରଡ ସବୁ ଦିଶି ଗଲାନ ମୁର୍ଚା ଖାଇକରି। ଆର୍ ଉପରୁ ଏନ୍ତା ଠେକେଇ ନେଲେ ତଲକେ ଧସକି ଯାଉଛେ। ତଲକେ ଧସକି ଯାଉଛେ। ଇଞ୍ଜିନିୟର ଆଜ୍ଞା କେନ୍ତା ହିସାବେ ବିଲ୍ ବନେଇଛନ୍ ଆପଣ ଦେଖୁନ୍। ଆର୍ କେନ୍ ପ୍ରକାରର କାମ ହେଇଛେ, ଗୁଟେ ଜାଗା ମେଟାଲିଂ ନାଇଁ ହେଇ, ଯେନ୍ଟା କି ଆମକୁ କରବାର୍ କେ ପଡୁଛେ। ଏଟା କଲ୍ୟାଣ ମଣ୍ଡପର ଆଗର ଯେନ୍ଟା କାମ କରିଛନ୍ ଆର୍ ଇଞ୍ଜିନିୟର କେନ୍ତା ହିସାବେ ବିଲ୍ ଉଠେଇଛନ୍, ଆମର ପିଲାଟେ କହୁଛନ୍, ଇ ଜାଗା ଟିକେ ଖୋଜନ୍ତୁ ଆଜ୍ଞା, ଇନକେ ଟିକେ କରୁନ୍। ଦେଖୁନ୍ ସାମ୍ନାରେ ଆପଣଙ୍କର ଦେଖୁନ୍। ୟା ଦେଖୁନ୍। କୌଣସି ଜାଗାରେ ଗୁଟେ ପିସ୍ ଗେଟି ନାଇଁ ନ, ଗୁଟେ ପିସ୍ ତଲକେ ସବୁବେଲେ, ସବୁବେଲେ। ସବୁବେଲେ। ଗେଟି ଅଛେ ହେତୁ ଗୁଟେ ଅଧେ? ନାଇଁ ନ। ଗେଟି ଗୁଟେ ଗେଟି ନାଇଁ ନ, ତଲକେ ବେଲ୍ ବାହାରୁଛେ, ବେଲ୍ ଉପରେ ସିଧା ସେଟାକେ ଖୋତା କରି ନେଇଛନ୍ ଆର୍ ଇ ପ୍ରକାର ବିଲ୍ ଉଠେଇଛନ୍ ଆର୍ ଇଞ୍ଜିନିୟର ଇଥୁ ସାଥ ଦେଇଛନ୍। ଦେଖୁନ୍ ଆଜ୍ଞା, ଏଟା ଆଗରୁ କାମ ହେଇଛେ। ଦେଖି ସାରିଲେ ଆଜ୍ଞା, କେନ୍ତା ଖେମଖିଆଲି ମନୋବୃତ୍ତିରେ କାମ କରାହେଇଛେ। ଇଞ୍ଜିନିୟର ନିଜର ଇଜତ ମୋର ଢାପ ବୋଲିକରି ଇଟା ପଲସ୍ତର କରେଇ ବୋଲିଛନ୍। ତାକର ଇଜତ ସୁରକ୍ଷାର ଲାଗି ପଲସ୍ତର କରାହେଇଛେ, କିନ୍ତୁ 20 ଜଣ ଠିଆ ହେଇନେଲେ ଜାଗାଟା ପଉଁଚଟା ଭାଙ୍ଗିଯିବା, ଏତେ ଖେମଖିଆଲି କରାହେଇଛେ। କିନ୍ତୁ ଗାଁର କୌଣସି ନେତା ଗୁତା, କୌଣସି ଲୋକ ସେ ବାବଦରେ ମୁହୁଁ ନାଇଁ ଟେକି ପଉଁଚ ଉପରେ ଠିଆ ହେଇନେଲେ ଏକା ସାଙ୍ଗେ 10 ଲୋକ ପଉଁଚଟା ଭାଙ୍ଗିଯିବା ଆଜ୍ଞା। କିନ୍ତୁ ଆଜ୍ ଦିନ ତକ୍ କୌଣସି ଲୋକ ପ୍ରତିବାଦଟେ ନାଇଁ କରି। ଚାଲୁନ୍ ଉପରକେ ଚଢ଼ମା। ଦେଖୁନ୍, ସାମ୍ନାରେ ଗୁଟେ ପଉଁଚ ଅଛେ, ତାଲା ଦେଇକରି ଘରଟା ଅଛେ, ଭିତର ବହୁତ ସୁନ୍ଦର କରିକରି କରାହେଇଛେ। ଆଗରୁ ସେଇଟା ଯେତ୍କି ଖେମଖିଆଲି ମନୋବୃତ୍ତି ହିସାବେ କରାହେଇଥିଲା, ଜଡ଼ା ଗଛ ଆଁକରି ଥିଲା ଏ ଭିତରେ ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ 9-10 ବରଷ ହେଲା ଗାଁର କୌଣସି ଗୁଟେ ଲୋକ ମୁହୁଁନୁ ପ୍ରତିବାଦ ବାହାର ନାଇଁ କରି ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ଆଜ୍ କଥା ପଡ଼ିଛେ ଇ ଜାଗାର ଉପରେ ଯେ ତାଲା କେନ୍ତା ନାଇଁ ଖୁଲ୍ଲା, ଚାବି କେନ୍ତା ନାଇଁ ଦେଲେ, ଅତି ନିମ୍ନ ମାନର କାମ କରା ହେଇଥିଲା ଆଗରୁ ଯେନ୍ ଆଜ୍ଞା ମାନେ ବି କରିଥିଲେ, କିନ୍ତୁ କେନ୍ସି ନେତା ଗୁତା ମୁହୁଁ ନାଇଁ ଖୁଲି। ଉପରକେ ଚଢ଼େଇ ନଉଛେଁ ଆପଣଙ୍କୁ, ଦେଖୁନ୍ ସିଧାସଳଖ ଫଟୋ, କ୍ୟାମେରା କେଭେ ମିଛ ନାଇଁ କହେ। ଉପରକେ ଦେଖୁନ୍, କାମ ଧାମ କରା ହେଇଛେ, ଇହାଦେର ପିଲାମାନେ କରିଛନ୍, ଉପରେ ଟାଏଟ୍ ବ୍ୟାଟ୍ ଲଗା ହେଇଛେ। ଦେଖୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ସାମ୍ନାରେ ରହୁଛେ, ଭଉଁରେ କଲର ଫଲର ଦେଇକରି ଛତ୍ ଉପରନୁ 2.5 ଫୁଟ ଉଠା ହେଇକରି କାମ କରା ହେଇଛେ। ଭଲ୍ କାମ ଲାଗି ପ୍ରଶଂସା ତ ଦେଇ ନାଇଁ ପାରଲେ, ଗାଁର ଲୁକେ ନାଇଁ ଦେଲେ, କିନ୍ତୁ ବଦନାମ କରୁଛନ୍। ଦେଖୁନ୍, ପାଏନ୍ ଟାଙ୍କି ବି ଥୁଆ ହେଇଛେ। କୌଣସି କାମରେ କମ୍ପ୍ରମାଇଜ କରା ନାଇଁ ଯାଇ ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ଆଗର ଠିକାଦାରୀ ଯେନ୍ ମାନେ କରିଛନ୍, କେନ୍ତା ଖେମଖିଆଲି କରିଛନ୍, ସେଥିର୍ ବି ପ୍ରତିବାଦ କୌଣସି ଗାଁର କେହି ନାଇଁ କରି। ଯେ ଇ ଜାଗାରେ ବି ଦେଖଲେ ଆପଣମାନେ ଦେଖି ସାରିଥିବେ, ତଲେ କେନ୍ସି ଗେଟି ମେଟାଲ ନାଇଁ ଦିଆ ହେଇତେ, ବେଲ୍ ଦେଇ ନେଇଥିଲେ। ଆର୍ ସେ ଭିତରେ ବି ସେନ୍ତା କରା ହେଇଥିଲା, ତାର ପୁନରାବୃତ୍ତି ଆମେ କରିଛୁଁ। ସେଟାକେ ଭଲ୍ କରି କରି କରା ହେଇଛେ, ସାଇଡ୍ କେ ବି ପଲସ୍ତର କରି କରି ରଙ୍ଗ କଲର କରା ହେଇଛେ। ନିଜର ଘରୁଆ କାମ ବାଗିର ଇଞ୍ଜିନିୟର ବାବୁ କରେଇଛନ୍। ସାମ୍ନାକେ ପହୁଞ୍ଚ ବି ନିର୍ମାଣ କରା ହେଇଛେ। ଆର୍ ଇଟା ବୋରିଂ ଟେ ଅଛେ, ଦେଖୁନ୍, ଯେନ୍ ବୋରିଂ ରେ ବି ଟୁପେ ପାଏନ୍ ବି ବର୍ତ୍ତମାନ ତକ୍ ନାଇଁ ବାହାରବାର ତାଲ ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ସାମ୍ନାରେ ରହୁଛେ। ଇଟା ଗାଁର ଲୁକେ ଦେଖି ନାଇଁ ପାରଲେ, କିନ୍ତୁ ବିରୋଧ କରବାରଟାକେ ଆଗକେ ରଖୁଛନ୍। ଯେତକି କାମ ହେଇଛେ ଧନ୍ୟବାଦ ତ ଦେଇ ନାଇଁ ପାରଲେ, କିନ୍ତୁ ବିରୋଧାଚରଣ କରାଯାଉଛେ। ଇ କାମଟା ବିଶିପାଲିର ତାଲ ଟିକରାର କାମ ହେ, ଆର୍ ଇନିର ପଇସାଟା କିଏ ନେଲା ସେଟା ବିଶିପାଲିର ଗାଁ ବୁଝବା। ବିଶିପାଲି ଗାଁରୁ ସିଧା ଗ୍ରାମଦେବୀ ମନ୍ଦିରର ଆମେ ଚିତ୍ର ଦେଖଉଛୁ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ବିଶିପାଲି ଗ୍ରାମଦେବୀ ମନ୍ଦିରକେ ବର୍ଷା ମାସେ ଦର୍ଶନ କରି ଯିବାରକେ ହେଲେ ରାସ୍ତାଘାଟ ଏତକି କଦର୍ଯ୍ୟ ଯେ କାଦୋ ସରସର ବାଟୁ ଲୋକ ଯାଇ ନାଇଁ ପାରବାର। କିନ୍ତୁ ସେଇ ରାସ୍ତା ଦେଖଉଛୁ ଆମେ, ଇ ରାସ୍ତାର ମରାମତି ହଉ କି ମୁରୁମ କାମ ହଉ ବୋଲିକରି କେନ୍ସି ନେତା ଆଜ୍ ଦିନ ତକ୍ ମୁହଁ ନାଇଁ ଉଠେଇ, ମୁହେଁ ମଡ଼ା ବୁଜିକରି ବଇଛନ୍, କିନ୍ତୁ ବିରୋଧ କରୁଛନ୍ ଖାଲି ଜଣେକେ। ବିକାଶର କାମକେ ଆଗକେ ବଢ଼େଇ କରି ଚଲଲେ ସିନେ ଭଲ୍ ହେବା, ଆର୍ ବିରୋଧ କରି କରି ଲାଭ କାଣା ଅଛେ? ଇ ରାସ୍ତାର ସିଧାସଳଖ ଚିତ୍ର ଆମେ ଆପଣଙ୍କୁ ଦେଖଉଛୁଁ। ଇ କାମଟା ବି ଜଲଦି କଲା ହଉ ବୋଲିକରି ଆମେ ସରକାର ଦରବାରକେ ଅନୁରୋଧ କରୁଛୁଁ। ଦେଖୁନ୍, ଆପଣଙ୍କର ସାମ୍ନାରେ ରହୁଛେ ଚିତ୍ର ଯେ ମାଏଟ୍ ଡଲେ ବି ଆଜ୍ ଦିନ ତକ୍ ନୁହେଁ ପଡ଼େ ତେଲ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ସାମ୍ନାରେ ଚିତ୍ର ରହୁଛେ, କ୍ୟାମେରା କେବେ ମିଛ ନାଇଁ କହେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଦେଖିନୁନ୍, ସିଧାସଳଖ ଦେଖିନୁନ୍, ଆପଣଙ୍କର ସାମ୍ନାରେ ରହୁଛେ ଫଟୋଟା। ଆଉ ଗୁଟେ ବିଶିପାଲି ଗାଁର ନଗ୍ନ ଚିତ୍ର ଦେଖୁନ୍, ନଲକୁଆଁ ଫାଟି ଯାଇଛେ, ପାଏନ୍ ତ ନାଇଁ ଦେଇ ନାଇଁ ଦେଇ ସୁଖା ପଡ଼ିଛେ। ଆପଣମାନଙ୍କର ସାମ୍ନାରେ ଚିତ୍ର ରହୁଛେ ଇସ୍କୁଲ ପାଖର ହନୁମାନ ମନ୍ଦିରର ତରାଇ ନଲକୁଆଁ। ଦେଖୁନ୍ ଆଜ୍ଞା, ପାଏନ୍ ମାରୁଛୁଁ, ପାଏନ୍ ଟୁପେ ବୁନ୍ଦେ ପାଏନ୍ ବି ନାଇଁ ବାହାରବାର, ନଲକୁଆଁଟା ଫାଟି ଯାଇଛେ। କୌଣସି ନେତା ମୁହଁ ନାଇଁ ଖୁଲବାର ବିଶିପାଲି ଗାଁର। ଲଜ୍ଜା ଲାଗବାର କଥା ଏଟା। ଦେଖୁନ୍, ଆଗରୁ ମୁଇଁ ଦେଖେଇଥିଲି, ସ୍କୁଲ ଘରଟା ଭଙ୍ଗା ଗଲା, କିନ୍ତୁ ସେହି କାମ ଆଜ୍ 3 ମାସ ବିତଲା ପରେ ବି କାମଟା ନୁହେଁ ହେଇପାରେ। ତାହେଲେ ମୋର ପ୍ରିୟ ଦର୍ଶକ ବନ୍ଧୁ, ଇ କାମଟା ପାଖର ବିଲ୍ଡିଂ କାମଟା ବି ଶ୍ରୀଗିଡ଼ା ପଞ୍ଚାୟତର ସମିତି ମେମ୍ବର କରିଛନ୍, ଆର୍ ଇ ଭାଙ୍ଗଲା ଲୋକ ବି ସମିତି ମେମ୍ବର ଆନ୍। ଇ ସମିଆକେ ବି ଆମେ ବିରୋଧ କରିଥିଲୁ ଯେ କାମଟା ଅତି ଜଲଦିରୁ ଜଲଦି କରାଯାଉ। ସ୍କୁଲ ଛୁଆକର ଖରା ଛୁଟି ପରେ ସ୍କୁଲ ଖୁଲବା, କେନ୍ ଅବସ୍ଥାରେ ବସବେ? ଇଥିର୍ ବି ପ୍ରତିବାଦ ଗାଁର କୌଣସି ଗୁଟେ ଲୋକଙ୍କର ମୁହଁନୁ ବାହାରି ନାଇଁ ପାରବାର ମୋର ପ୍ରିୟ ଦର୍ଶକ ବନ୍ଧୁ, କିନ୍ତୁ ବିରୋଧ କରାଯାଉଛେ ଖାଲି ଜଣେକେ। ଆପଣମାନେ ବିଚାର କରୁଥିବେ ସେଟା କେନ୍ତା ପ୍ରକାରର ବିରୋଧ ହଉଛେ। ଇ ବିଲ୍ଡିଂଟା ବି ସମିତି ମେମ୍ବର ନିଜେ କରିଛନ୍ ଯେ ଖାଲି ଠିକା କରବାରକେ, ମାନେ ଭୋଟ ଥୁ ଉଠି କରି ଠିକାଦାରୀ କରବାରକେ। ଇଟା ବିଶିପାଲି ପ୍ରାଇମେରୀ ସ୍କୁଲର ଚିତ୍ର ଆପଣମାନଙ୍କର ସାମ୍ନାରେ ରହୁଛେ ଯେ ଛୋଟ ଛୋଟ କୋମଳମତି ଛୁଆମାନେ କେନ୍ତା କରି ପାଠ ପଢୁଥିବେ, ଆପଣମାନେ ବିଚାର କରୁନ୍। ନଲକୁଆଁଟା ସୁଖା ପଡ଼ିଛେ, ଭାଙ୍ଗି ନେଇକରି ଇଟା ଉଟି ସବୁ ନେଇ ଯାଇଛନ୍। ଆର୍ ହେନ୍ତା ଭଗ୍ନ ଅବସ୍ଥାରେ ସରକାରୀ ପ୍ରାଥମିକ ବିଦ୍ୟାଳୟ ବିଶିପାଲିଟା ପଡ଼ିଛେ, ଆପଣମାନଙ୍କର ସାମ୍ନାରେ ଚିତ୍ର ରହୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆଗକେ ଗୁଟେ ଫଳକ ଅଛେ, କିନ୍ତୁ ସେଇଥିରେ ବି କିଛି ଲିଖା ନାଇଁ, ଖାଲି ଠିକାଦାରୀ ଆର୍ ଠିକାଦାରୀ କରବାରକେ ସମିତି ଆର୍ ସରପଞ୍ଚ ଦୁହି ଜଣ ଗୋଡ଼ ଟେକି କରି ଠିଆ ହେଇଛନ୍। ବଡ଼ ବଡ଼ ନେତା ଥିବା ବିଶିପାଲିର ଗାଁର ଆର୍ ଗୁଟେ ଫଟୋ ହରିଜନ ପଡ଼ାର ଦେଖୁନ୍। କେତେ ମାରଲେ ବି ପାଏନ୍ ନାଇଁ ପଡ଼ବାର୍, ସୁଖା ହେଇକରି ପଡ଼ିଛେ। ଦେଖୁଛନ୍ ଆପଣମାନେ ମୋର ପ୍ରିୟ ଦର୍ଶକ ବନ୍ଧୁ, ଇଟା ହରିଜନ ପଡ଼ାର ଚିତ୍ର ଏ। ନଲକୁଆଁରେ ଗୋଟିଏ ବୁନ୍ଦା ବି ପାଣି ନାହିଁ, କେନ୍ତା କରି ଚଲୁଥିବେ ଗାଁରେ। ଗାଁରେ ଅଛେ ସପ୍ଲା ପାଏନ୍, ସକାଲୁ ବେଲବୁଡ଼ା ତକ୍ ହଉଛେ, କିନ୍ତୁ ଇଲେକ୍ଟ୍ରି ନାଇଁ ଥିଲେ ଲୋକ କେନ୍ତା ଅବସ୍ଥା ଭୋଗ କରୁଥିବେ, ଆପଣମାନେ ବିଚାର କରୁନ୍। ଇଟା ରାସ୍ତା କଡ଼ରେ ଥିବା ହରିଜନ ପଡ଼ାର ନଲକୁଆଁ ଏ। ଦେଖୁନ୍, ହରିଜନ ପଡ଼ାରେ ଗୁଟେ କ୍ଲବ ଘର ଅଛେ, ନିଜର ନିଜର ହାତୁ ପଇସା ବାହାର କରି କରି କେନ୍ତା କରି ଆଜବେଷ୍ଟର ଛେଇ କରି ଘରଟେ ନିର୍ମାଣ କରିଛନ୍, କିନ୍ତୁ ସେହି ହରିଜନ ପଡ଼ାକେ ଆଜ୍ ଦିନ ପର୍ଯ୍ୟନ୍ତ କୌଣସି ସରକାର ଗୁଟେ କଲ୍ୟାଣ ମଣ୍ଡପଟେ ବି ନୁହେଁ ଦେବାର। ତାହେଲେ ମୋର ପ୍ରିୟ ଦର୍ଶକ ବନ୍ଧୁ, ଇମାନେ ମୁନୁସାନ୍ କି ନୁହେସନ୍, ଭୋଟ ଦଉଛନ୍ କି ନାଇଁ ଦେବାର, ଇଟା ସମାଜକେ ମୋର ପ୍ରଶ୍ନ ରହୁଛେ। ଇ ଜିନିଷ ଥିର୍ ଲାଗି ବିଶିପାଲିର ନେତା ଗୁତା ମାନେ ଲଢ଼େଇ କରୁନ୍, ଆର୍ ଜଣେକେ ବିରୋଧ ନାଇଁ କରାଯାଉ, ବିକାଶର କାମକେ ଆଗକେ ବଢ଼ାଯାଉ। ଇ ହରିଜନ ପଡ଼ାର ଲୁକେ କାଁ କରି ବାଛନ୍ଦ ହେଇକରି ରହିଛନ୍। ଇହାଦେ ଦେଖୁନ୍, ଆଉର୍ ଗୁଟେ ଚିତ୍ର, ରାସ୍ତା କଡ଼ରେ ଭଟଲି ଏମଏଲଏ ଇରାଶିଷ ଆଚାର୍ଯ୍ୟଙ୍କର ଚେଷ୍ଟାରେ ଫେର୍ ଗୁଟେ ରାସ୍ତା ତନେ ଇଟା ନଲକୁଆଁ ଗାଡ଼ି ପଠେଇଥିଲେ, ଆର୍ ଗୁଟେ ନଲକୁଆଁଟେ କୁଡ଼ା ହେଇଛେ, ଯେନ୍ଥିର୍ ଲାଗି କି ଆମେ ଧନ୍ୟବାଦ ଜ୍ଞାପନ କରୁଛୁଁ ଇରାଶିଷ ଆଚାର୍ଯ୍ୟକେ। ଅଙ୍ଗନବାଡ଼ିର ତଲେ ଖୁଲିଛନ୍, ପାଏନ୍ ବହୁତଟେ ଦେଇଛେ। ତାର୍ ପରେ ଗୁଟେ ଚିତ୍ର ଦେଖୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ସାମ୍ନାରେ ରହୁଛେ ଗୁଟେ ଚିତ୍ର ଯେ ଇଟା ବିଶିପାଲି ଗାଁରୁ ଜଟଲାକେ ସଂଯୋଗ କରୁଥିବାର ଗୁଟେ ରୋଡ ରାସ୍ତାଟେ, ଯେନ୍ଟା କି ଆବାହମାନ କାଳ ଯୁଗରୁ ପଡ଼ିଛେ, ବିଶିପାଲିନୁ ଜଟଲାକେ ସଂଯୋଗ କରୁଛେ, କିନ୍ତୁ ମାଏଟ୍ ଡଲେ ବି ଆଜ୍ ଦିନ ତକ୍ କେହେ ନୁହେଁ ପକାନ୍ତେଲ୍। ଆର୍ ସେଟା ବିଶିପାଲିର ନେତା ମାନେ ମୁହେଁ ମଡ଼ା ବୁଜି କରି ବଇଛନ୍ ଯେ କାହାରି ଆଁଖକେ ଇଟା ନାଇଁ ଦିଶବାର। କେନ୍ତା ଅବସ୍ଥାରେ ଖରା ମାସେ ରୋଡ ପଡ଼ିଛେ, ବର୍ଷା ମାସେ ତାର ଅବସ୍ଥା କାଏଁଟା ହଉଥିବା ଆପଣମାନେ ବିଚାର କରୁଥିବେ। ଇ ଜିନିଷକେ ଯଦି ଏମଏଲଏକେ ଡାକି କରି ଦେଖା ହେଇଥିତା, ସେ ହୁଏତ କିଛି କାର୍ଯ୍ୟ କରି ପାରିଥିତେ। କିନ୍ତୁ ତାହାକୁ ଡାକିକରି ଜଣକର ବିରୋଧ କରବାର କେ ଯେନ୍ ସମିଆ ଟିକେ ନକସାନ କରା ହେଇଛେ, ସେହି ଲୋକମାନକୁ କହୁଛେଁ, ତାକର ମୁହଁକେ ଟିକେ ଲାଜ ଲାଗବାର କଥା, ସରମ ଲାଗବାର କଥା, ନିନ୍ଦାର ପାତ୍ର ଆନ୍ ସେମାନେ। ଯେ ଇ ଯେନ୍ ବିଶିପାଲିନୁ ଜଟଲାକେ ଗୁଟେ ରୋଡ ସଂଯୋଗୀକରଣ ହେଇଛେ, ତାର କାମ ବି ସରକାରକେ ଆମେ ଅନୁରୋଧ କରୁଛୁଁ, ଯଥାଶୀଘ୍ର ସେହି କାମକେ କରାଯାଉ। ହଜାର ହଜାର ଲାଖ ଲାଖ ଲୋକ ଉପକୃତ ହେବେ। କେତେ ଯୁଗ ଯୁଗାନ୍ତରରୁ ଇ ରାସ୍ତାଟା ବହୁତ ପୁରୁଣା ରାସ୍ତା, ଆପଣମାନେ ଦେଖୁଥିବେ ଫଟୋ, ବହୁତ ଦିନୁ ପଡ଼ିଛେ, କିନ୍ତୁ କୌଣସି ବିଶିପାଲିର କାହାରିର ଆଁଖଟା ସେ ଉପରେ ନାଇଁ ପଡ଼ବାର, ମୋର ପ୍ରିୟ ଦର୍ଶକ ବନ୍ଧୁ। ବିଶିପାଲିରୁ ବୈପାଲିକେ ଗୁଟେ ରାସ୍ତା ଯାଇଛେ। ନିକଟ ଅତୀତରେ ଇ କାମଟା ସୁଶାନ୍ତ ସିଂର ଅତି ପାଖିଆ ଲୋକ ଜଣେ କରିଥିଲେ, ଆର୍ ଅଧା ଦୂର ତକ୍ ମେଟାଲକେ ଦେଇକରି ମୁରୁମ ପକେଇ ନେଇଛନ୍। 17 ଲକ୍ଷର କାମ ହେଇଛେ ଆଜ୍ଞା, କୌଣସି କାର୍ଯ୍ୟ ଫଲକ ବି ଦିଆ ନାଇଁ ଯାଇ। ସିଧା ରୋଡ ରାସ୍ତା ଆପଣଙ୍କୁ ଦେଖଉଛୁ ଆମେ, ଯେ ମାତ୍ର ଅଧା ଦୂର ତକ୍ କରିଛନ୍, ସେ ଉପରେ ବି କିଏ କୌଣସି ପ୍ରକାରର କଥା ନାଇଁ ଉଠେଇ। ମୋର ପ୍ରିୟ ଦର୍ଶକ ବନ୍ଧୁ, ମୁହେଁ ମଡ଼ା ବୁଜି କରି ବିଶିପାଲିର ନେତା ମାନେ ବସିଛନ୍, କିନ୍ତୁ ଜଣେକେ ବିରୋଧ କରାଯାଉଛେ ରାସ୍ତାର। ଆଉର୍ ଗୁଟେ ଚିତ୍ର ଦେଖୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ବିଶିପାଲି ଗାଁରେ ଗ୍ରିଡ୍ ଅଛେ, କିନ୍ତୁ ବିଶିପାଲି ଗାଁନୁ ସିଧା ଗ୍ରିଡ୍ ନୁ ଆମର ଗାଁକେ କୌଣସି ପ୍ରକାର ଇଲେକ୍ଟ୍ରି ନାଇଁ ନିଆଯାଇ। ମନ କଲେ ଲାଇନ୍ କାଟି ନଉଛନ୍। ରାଇସ୍ ମିଲ୍ କେ ଇଲେକ୍ଟ୍ରି ଯାଇଛେ ଗ୍ରିଡ୍ ରୁ, କିନ୍ତୁ ଗାଁ ଭିତର କେ ନାଇଁ ଯାଇ। ସେହି କଥା ବି ଦେଖିକରି ବିଶିପାଲିର ଅନେକ ପାର୍ଟିର ନେତା ମାନେ ମୁହେଁ ମଡ଼ା ବୁଜି କରି ବସିଛନ୍। ଗ୍ରିଡ୍ ଥିଲେ ଆମର ଲାଭ କାଣା ଅଛେ? ମନ କଲେ ଇଲେକ୍ଟ୍ରି କେ କାଟି ନଉଛନ୍, ଧୁକା ବତାସ ଆରମ୍ଭ ନାଇଁ ହେବାର ପୂର୍ବରୁ ଲାଇନଟା କାଟି ନଉଛନ୍, ମୋର ପ୍ରିୟ ଦର୍ଶକ ବନ୍ଧୁ। କେଡ଼େ ସୁରକ୍ଷିତ ଜାଗାଟେ ଆପଣ ମାନେ ଦେଖୁନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ବିଶିପାଲିର ଗ୍ରାମ୍ୟ ଜଙ୍ଗଲ ଜାଗାରେ ଯେନ୍ଟା କି ଜାତୀୟ ରାଜପଥ, ଯେନ୍ଟା ଆଗ NH6 ଥିଲା, ସେହି ଜାତୀୟ ରାଜପଥ କଡ଼ରେ ରାସ୍ତା ତରେ ତରେ କେନ୍ ପ୍ରକାରର ମୁରୁମ ଚୋରି ହେଇଛେ। ଜଗ ଜାହେରି ଦିନର ବେଲେ ଉଠେଇଛନ୍, ଏକଡ଼ ଏକଡ଼ ବିଶିଷ୍ଟ କ୍ୟାମେରା କେ ମିଛନ୍, ଏକ କ୍ୟାମେରା ପର୍ସନ କେ ଅନୁରୋଧ କରମି ଦେଖାବେ ଟିକେ, ଯେ ଏକଡ଼ ଏକଡ଼ ବିଶିଷ୍ଟ ଜାଗାରେ ହଜାର ହଜାର ଲାଖ ଲାଖ ଟ୍ରିପର ମୁରୁମ ଚୋରି ହେଇଛେ, କିନ୍ତୁ ସେ କଥା କଥିତ ସବୁ ପାର୍ଟିର ନେତା ମାନେ ଆମର ବିଶିପାଲି ଗାଁର କହୁଛେ ଆଜ୍ଞା ମୁଇଁ, ଯେନ୍ ମାନେ କି ଏମଏଲଏ ସାମନାରେ ବିରୋଧ କରୁଛନ୍ ଯେ ବିକାଶମୂଳକ କାମ ଦେଖାଲେ ଲାଭ ହେତା। ଏଇ ରୁଗୁଡ଼ି ଢୁଡାକେ ଯଦି ଦେଖେଇ ପାରିଥିତେ, ସେ କିଛି ଗୁଟେ ବିଶିପାଲି ଗାଁକେ ଉନ୍ନତି କରେଇ ପାରିଥିତେ। ଯେ କେନ୍ତା ସେଫ୍ଟି ଜୋନ୍ ପାଇଛନ୍ ଲୋକ ଯେ ବିଶିପାଲିର ସୀମାନୁ ଯାହା କରଲେ ବି ଚଲୁଛେ, ସେ ବାବଦରେ ଗାଁର କେନ୍ସି ଗୁଟେ ନେତା ପ୍ରତିବାଦ ନାଇଁ କରି। 10-10 ବରଷ ତକ୍ ଏଇ ଗାଁରେ ଗୋରୁ ବେପାର ଚାଲିଛେ, କିନ୍ତୁ କେହି ଜଣେ ପ୍ରତିବାଦ ନାଇଁ କରି। ସେହି ଗୋରୁ ବେପାରର ପଇସା ନାମ ଯଜ୍ଞକେ, ଗାଁ ମନ୍ଦିର ପ୍ରତିଷ୍ଠାକେ ଲଗା ହେଇଛେ, କିନ୍ତୁ କୌଣସି ଜଣେ ପ୍ରତିବାଦ କରବାର ସାହସ ନାଇଁ ଜୁଟେଇ ପାରି। ମୋର ପ୍ରିୟ ଦର୍ଶକ ବନ୍ଧୁ, ଇ ପ୍ରକାରର ଅତ୍ୟାଚାର ହେଇଛେ। 10 ମାଇଲ ଛକେ ଗୁଟେ ଚିଲଡ୍ରେନ ପାର୍କ ଅଛେ, କିନ୍ତୁ ଗେଟ ଦିଆ ହେଇଛେ, କେହି ଜଣେ ପାଣି ଟିକେ ପିଇବାର ସୁଯୋଗ ନାଇଁ ପାଇ ପାରବାର। ଇ ପ୍ରକାରର ଗୁଣ୍ଡାଗର୍ଦି ଏବେ ବି ଚଲୁଛେ। ତେ ଯେନ୍ ଲୋକମାନେ ବିରୋଧ କରୁଛନ୍ ଯେ କଲ୍ୟାଣ ମଣ୍ଡପର ଚାବି ଦିଆ ନାଇଁ ହେବାର, ବିଲ୍ ନାଇଁ ପାଇବାର ତକ୍ ଚାବି ଦିଆ ନାଇଁ ହେ, କିମ୍ବା କଲ୍ୟାଣ ମଣ୍ଡପ ମୋର ପିତୃ ଅର୍ଜିତ ସମ୍ପତ୍ତି ନୁହେଁ ସେ, ଯେନ୍ ତିନ୍ ଚାରଟା ପିଲା ହେଇକରି କରିଛନ୍ କାମ, ବରକସ କରି କରି କରିଛନ୍, ଆଗରୁ ଜଡ଼ା ଗଜା କରି କରି କୁକୁର ହଗିଥିଲେ ଗଦା ଗଦା, ସେଇ ସମୟରେ ଆପଣମାନଙ୍କର କାହାରିର କମ୍ପ୍ଲେନ ନାଇଁ ଥାଇ। କିନ୍ତୁ ଇ ପ୍ରକାରର ଯେନ୍ ଗାଁର ବିକାଶଶୀଲ କାମ ମାନେ ପେଣ୍ଡିଂ ହେଇକରି ପଡ଼ିଛେ, ସେଟା କାହିଁକି କଥା କଥିତ ନେତା ମାନେ ମୋର ବିଶିପାଲି ଗାଁର ଇହାଦେ ସେଇ କଥା କେନ୍ତା ଆପଣ ମାନେ ବିରୋଧ କେବେ କରବାର ସାହସ ଜୁଟେଇ ନାଇଁ ପାରି? ସମସ୍ତେ ହେଇକରି ମିଳିମିଶି କରି ବିକାଶର ଧାରାକେ ଆଗକେ ବଢ଼ାମା। ଆର୍ ଗୁଟେ ଯଦି ଫଟୋ ଦେଖାମି ଆପଣମାନକୁ, ଆର୍ ଟିକେ ଛାତି ଧଡ଼ଧଡ଼ାବା ଯେ ବିକାଶ ପରିଷଦ ଖୁଲିଥିଲେ କିଛି ଦିନ ତଲେ, 4 ବର୍ଷର ତଲେ, ଆର୍ ବିଶିପାଲିର ବି କେତେକ ଲୋକ ସେତୁ ସାମିଲ ଥିଲେ। ଆର୍ ଦେଖୁନ୍, ସେହି ଗ୍ରାମ୍ୟ ଜଙ୍ଗଲ ଜମି ଉପରେ ଗୁଟେ ଗରିବ ପରିବାରକେ ଅଲଗା ହେଇକରି ମଦ ଭାଟି ଖୁଲବାର କେ ବି ସୁଯୋଗ ଦିଆଯାଇଛେ। ଘର ବନେଇକରି ଗୁଟେ ମିନି ମଦ ଭାଟି ଖୁଲା ହେଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, କାଁ କରି ବେଲେ ସେ ଗାଁ କେ ଯେତେବେଲେ ଚାନ୍ଦା ବରାଲ ଦଉଛେ, ବିଷ ବିକ୍ରି ହଉ, ଲୋକ ରୁଗଡ଼ି ନଉନ୍, ବିଶିପାଲିର ତାଲ ଟିକରାର କାମ ଗାଁ କେ ପଛେ ଡେଗି ଯାଉ, ସେତୁ ସମକିରର ମୁହେଁ ମଡ଼ା ବୁଜି କରି ନୀରବ ଦ୍ରଷ୍ଟା ସାଜି କରି ଜଣକର ବିରୋଧରେ 15-20 ଜଣ ଠିଆ ହେବାରଟା ଇଟା ଲଜ୍ଜାଜନକ ବିଷୟ। ଇଥୁ ନିବୃତ୍ତ ରହେମା, ବିକାଶର ଧାରାକେ ଗୁଛା ହେଇକରି ଆଗକେ ବଢ଼ାମା। ପ୍ରତ୍ୟେକ ଗାଁର ଲୋକକୁ ମୁଇଁ ହାତ ଯୋଡ଼ି କରି ନିବେଦନ କରୁଛେ ଯେ ପାର୍ଟି ଫିଲିଂ ନାଇଁ ରଖୁନ୍, ଗୁଟେ ପାର୍ଟିରେ ଯେନ୍ ଦଲ ଦଲ ହେଇକରି କାମ କରୁଛନ୍, ସେଇ ଦଳ ମତ ନିର୍ବିଶେଷରେ ବିକାଶର ଧାରାକେ ଆଗକେ ବଢ଼ଉନ୍। ଆର୍ ବିଶିପାଲିର 2 ନମ୍ବର ସୃଷ୍ଟି କେନ୍ସି ଗାଁ ଉଦାହରଣ ନାଇଁ ସାଜୁ ମୋର ପ୍ରିୟ ଦର୍ଶକ ବନ୍ଧୁ। ଜୟ ଶ୍ରୀ।